ଆସୁଛେ ଦେଖ 5 ଟଙ୍କିଆ ବସ୍, ଏଖେନ୍ ମୋର୍ ବସ୍ ଆସିକିରି ପହଞ୍ଚି ଗଲା। ଜରିଏ ମୁନଗା ଗୁଡ଼ା ହେଇଛେ, ମାନେ ଅଧା ଜରି ମୁନଗା ଗୁଡ଼ା ହେଇଛେ। ଇତାର୍ ଦିନେ ରାନ୍ଧବି ଇଟାକେ ଆଉ ଦେଖାବି କେନ୍ତା ରାନ୍ଧସନ୍ ଯେ ଦିନେ। ଏଟାକେ ଏଖେନ୍ ବାନ୍ଧିକିରି ରଖିଦେବି ଘରେ ମୁଇଁ। ହାଏ ଏଭ୍ରିୱାନ୍, ଜୁହାର ସମସ୍ତଙ୍କୁ, ବହୁତ ସାରା ପ୍ୟାର। ତ ଜୟ ମା ତାରିଣୀ। ଆପଣମାନେ କେନ୍ତା ଅଛନ୍? ଭଗବାନ କରୁନ୍ ସମସ୍ତେ ଫିଟ୍ ଆଣ୍ଡ ଫାଇନ୍ ଥିବ। ତ welcome back to my YouTube channel Sundargarhi girls. ତ ଇଟା ଟାଇମ୍ ହେଇଛେ 10 ବଜିଛେ, ଆଉ ମୁଇଁ 10 ବଜେନୁ ମୋର୍ ଭିଡ଼ିଓ କରିଦେଲି ଷ୍ଟାର୍ଟ। ତ ଚାଲ, ଭିଡ଼ିଓରେ କାଣା କାଣା ହଉଛେ ଯେ ସବୁ କିଛି ଆଜ୍ ମୁଇଁ ସେୟାର କରବି ଆପଣମାନଙ୍କର ସାଙ୍ଗେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ତ ମୋର୍ ଭିଡ଼ିଓକେ ଫାର୍ଷ୍ଟ ନୁ ଲାଷ୍ଟ ତକ୍ ଦେଖବ ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ। ତ ଚାଲ, ଭିଡ଼ିଓ କର୍ମା ଷ୍ଟାର୍ଟ। ତ ମୁଇଁ ନାସ୍ତା ନି କରିଥିନ, ତ ଏଥିନ୍ ମୁଇଁ ବିସ୍କୁଟ୍ ଖାଇଦେବି। ଆଦେ ବିସ୍କୁଟ୍ ଖାଉଛେ ଦେଖ। ମୁଇଁ ନାସ୍ତା ଖାଇ ସାରଲା ପରେ ମୁଇଁ ଏଖେନ୍ ରନ୍ଧା ଘରକେ ପଲେଇ ଆସ୍ଲି। ଆଉ ଇନେ ହିଁ ମୁଇଁ ସୋୟାବିନ୍ ବରିର ସବଜି ବନାବି, ସୋୟାବିନ୍ ଆଲୁ ସବଜି। ତ ସୋୟାବିନ୍ ଆଲୁ ସବଜି ବନାବାର୍ ଲାଗି ମୁଇଁ ପାଏନ୍ ଥି ଗରମ୍ କରିଦେଇଛେଁ ସୋୟାବିନ୍ ବରିକେ ଟିକେ, ତାର୍ ମଇଲା ଗୁରା ସବୁ ବାହାରି ଯିବା ଆଉ ସୋୟାବିନ୍ ବରିଟା ନରମ୍ ହେଇଯିବା। ତ ଏଖେନ୍ ମୁଇଁ କଢ଼େଇରେ ତେଲ୍ ଦେଇଦେଲିନ ଗରମ୍ ହେବାର୍ ଲାଗି, ରିଫାଇନ୍ ତେଲ୍ ଦେଇଛେଁ। ତ ଏଖେନ୍ ସୋୟାବିନ୍ ବରିକେ ଆମେ ଲାଲ୍ ହେବାର୍ ତକ୍ ଟିକେ ଏଟାକେ ଫ୍ରାଏ କରିଦେବାର୍ ଅଛି। ଆଉ ସୋୟାବିନ୍ ବରିଟା ଲାଲ୍ ହେଇଯିବା ବେଲେ ଟିକେ ବାହାର୍ କରିଦେମା। ଆଉ ତାର୍ ପରେ ଆମେ ସୋୟାବିନ୍ ଆଉ ଆଲୁ ସବଜି ବନାମା। ତ ମୋର୍ ପାଖେ ଟାଇମ୍ ନି ଥି, ମୋର୍ ମା'କେ ଯିବାର୍ ଥିଲା, ହେଥିର୍ଲାଗି ମୁଇଁ ଜଲ୍ଦି ଜଲ୍ଦି ଟିକେ ଟିକେ ଭିଡ଼ିଓ କରିଛେଁ ଆଉ ଟିକେ ଟିକେ ହିଁ ଦେଖେଇଛେଁ। ତ ମୁଇଁ ମସଲାକେ କଷି ଦେଇଛେଁ ଆଲୁ ଥି, ଆଉ ଇଟା କଞ୍ଚା ଆଲୁ ଦେଇଛେଁ ମୁଇଁ, ହେଥିର୍ଲାଗି ମୁଇଁ ଅଗାଡ଼ି ଆଲୁକେ ଟିକେ ଟିକେ ଫ୍ରାଏ କରିଦେଲି, ତାର୍ ପରେ ମସଲା କଷିଦେଲି, ତାର୍ ପରେ ପାତଲ୍ଘଣ୍ଟା ପକେଇଦେଲି। ଆଉ ଏଖେନ୍ ମୁଇଁ ଡାଲିଦେଲି ସୋୟାବିନ୍ ବରିକେ, ଆଉ ଏଖେନ୍ ମୁଇଁ ପକେଇଦେବି ଛୋଟ୍ 3 ଚାମଚ ନୁନ୍। ତ ମୋର୍ ପାଖେ ତ ଛୋଟ୍ ଚାମଚ ଅଛେ, ହେଥିର୍ଲାଗି ମୁଇଁ 3 ଚାମଚ ନୁନ୍ ପକଉଛେଁ। ତମର୍ ପାଖେ ଯଦି ବଡ଼୍ ଚାମଚ ଅଛେ, 2 ଚାମଚ ପକାବ, ତମର୍ ସବଜି ହିସାବଥି ପକାବ। ଏଇଟା ପକେଇ ସାରଲା ପରେ ଏଖେନ୍ ନୁନ୍କେ ଭଲ୍ କରି ଏଠି ମିକ୍ସ କରିଦେମା ସୋୟାବିନ୍ ବରି ଆଲୁଥି, ଆଉ ଫିର୍ ଢାପିଦେମା ଏଟାକେ 10 ମିନିଟ୍ ହେବାର୍ ତକ୍। ସୋୟାବିନ୍ ବରିକେ ବଲକିବାର୍ ଲାଗି ଢାପିକି ରଖିଦେଇଛେଁ। ଆଉ ଇଟା ମୁଇଁ ଆସିଗଲି ଆମର୍ ବାରିକେ ଧନିଆ ପତର୍ ନେବାର୍ ଲାଗି। ଆମର୍ ମୁହେଁ ଦେଖ କେନ୍ତା ଖରା ଆଉ ଛାଏଁ ହଉଛେ, କାଏଁଯେକି ଆମର୍ ବାରିନେ ବହୁତ୍ ସାରା ଗଛ୍ ଅଛେ। ଆଉ ଦେଖ, ମୁଇଁ ପହଞ୍ଚି ଗଲି ଧନିଆ ପତର୍ ତୁଲବାର୍ ଜାଗାକେ, ଆଉ ମୁଇଁ ଏଖେନ୍ ଧନିଆ ପତର୍ ତୁଲୁଛେଁ। ଆଉ ଇଟା ନା ବହୁତ୍ ସାରା ଧନିଆ ପତର୍ ଜଗେଇଥିଲୁଁ, କିନ୍ତୁ ସରିଗଲାନ, ଏଖେନ୍ ନି ନା, ମାନେ ଅଲଗାଟା ଫିର୍ ଜଗେଇଛୁଁ, କମ୍ ଅଛେ ଏଖେନ୍। ଆଉ ଇଟା ବିନା ସାର୍‌ର ଧନିଆ ପତର୍ ସବଜିଥି ଦେଲେ ନା ବହୁତ୍ ଭଲ୍ ଲାଗ୍ସି, ଖତ୍‌ରେ ହେଇଛେ ଇଟା। ଆଉ ଏଖେନ୍ ମୁଇଁ ଫେର୍ ରନ୍ଧା ଘରକେ ପଲେଇ ଆସ୍ଲି ଧନିଆ ପତର୍ ନେଇକିରି, ଇଟାକେ ଧୁଇ ଧୁଆ କରି ଛୋଟ୍ ଛୋଟ୍ କରି କାଟି ଦେଇଛେଁ। ତ ଏଖେନ୍ ସୋୟାବିନ୍ ବରିରେ ପକେଇଦେଲି, ଆଉ ଇଟାକେ ଏଖେନ୍ ଢାପିଦେମା 5 ମିନିଟ୍ ହେବାର୍ ତକ୍। ଆଉ ଇଆଡ଼େ ଯେନ୍ ଢାପିକିରି ମୁଇଁ ରଖିଛେଁ ସବଜିକେ, ଇଆଡ଼େ ଯେନ୍ ଡବା ଗୁରା ଅଛେ, ଯେନ୍ଥିରେ ଆମେ ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଏଗୁରା ରଖିଛୁଁ, ସବୁକେ ସଫା କରିଦଉଛେଁ। ଆଉ ଦୁଇଟା କାଁଚର ଜାର୍ ମଗେଇଥିଲି, ଯେନ୍ଥିରେ ଆଚାର୍ ମର୍ଚି ରଖିଛେଁ, ଇଟାକେ ବି ଖରାନେ ଶୁଖେଇ ଦେଇଛେଁ। ଆଉ ଇଟା ମୁନଗା ପତର୍ ଉର୍ଲିଥିଲୁଁ ମୁନଗା ଗୁଣା କରବାର୍ ଲାଗି, ତ ଇଟାକେ ବି ଶୁଖେଇ ଦେଇଛେଁ, ପୁରା ଶୁଖିଗଲାନ। ଆଜ୍ ଇଟା ମୁଇଁ ବନେଇଦେବି। ଇଟା ହଉଛେ ମନ୍ଦାର ଫୁଲ୍, ଯେନ୍ଟାକି ମୁଇଁ ଶୁଖେଇ ରଖିଛେଁ ମୁଡ଼େ ଲଗାବାର୍ ଲାଗି, ତେଲ୍‌ଥି ମିଶେଇକିରି, ନଡ଼ିଆ ତେଲ୍‌ଥି ମିଶେଇକିରି ଲଗାବି। ଆଉ ଇଟା ଆମେ ସବୁ କିଛି କରି ସାରଲା, ମୋର୍ ମା ଖାଇ ଖୁଆ ସାରଲା ପରେ ମୁଇଁ ନିହା ଖାଏଁ। ଇଟା ମୋର୍ ମାକେ ନେଇ ଛାଡୁଛୁଁ ଆମେ ବସ୍ ଷ୍ଟାଣ୍ଡ। ମୋର୍ ମା ଯାଉଛେ ଆମର୍ ବଡ଼ଗାଁ। ଇଟା କାଏଲ ଆଉ ମୁଇଁ ମୋର୍ ମାକେ ଆନି ଛାଡ଼ିଛୁଁ ବସ୍ ଷ୍ଟାଣ୍ଡ। ଆଉ ଇଟା ହଉଛେ ରାଉରକେଲା ଯିବାର ରାସ୍ତା, ମୁଇଁ ଦେଖଉଛେଁ। ଇଆଡ଼େ ମିଶନ୍ ରାଉରକେଲା, ସିଆଡ଼େ ମିଶନ୍ ସୁନ୍ଦରଗଡ଼। ଆଉ ଇଟା ହଉଛେ ୱେଟିଂ ହଲ୍, ଯେନ୍ ଆଡ଼େ ରାଉରକେଲା ଯିସନ୍ ୱେଟିଂ ହଲ୍ ଇଆଡ଼େ ଅଛେ, ସେ ସାଇଡ୍ ଆଡ଼େ ସୁନ୍ଦରଗଡ଼ ଯିବାର ୱେଟିଂ ହଲ୍ ଅଛେ। ତ ମୁଇଁ ଦେଖଉଛେଁ ଆମର୍ ବସ୍ ଷ୍ଟାଣ୍ଡ। ତ ଇଟା ଦେଖୁଛ ଆମର୍ ରୋଡ୍, ଦୁହି ସାଇଡ୍‌ର ରୋଡ୍, ସେ ସାଇଡ୍ ଆଡ଼େ ଯିସନ୍ ସୁନ୍ଦରଗଡ଼, ଇ ସାଇଡ୍ ଆଡ଼େ ଯିସନ୍ ରାଉରକେଲା। ଆଉ ଇଟା ହଉଛେ ଆମର୍ ୱେଟିଂ ହଲ୍। ମୋର୍ ମା ଇନେ ବସିଛେ, କାଏଲ ବି ବସିଛେ, ଆଉ ମୁଇଁ ବି ବସିଛେଁ। ଆଉ ଆମର୍ ବେଗ୍ ପତର୍ ଫିଲହାଲ୍ ଇନେ ମଡ଼େଇ ଦେଇଛୁଁ। 5 ଟଙ୍କିଆ ବସ୍ ଆଇଲେ ମୋର୍ ମା ଯିବା। ଦେଖ କେନ୍ତା ଗାଡ଼ି ଆସୁଛେ, ଏ ଟ୍ରକ୍, ଟ୍ରକ୍। ଆସୁଛେ ଦେଖ 5 ଟଙ୍କିଆ ବସ୍, ଏଖେନ୍ ମୋର୍ ମା ବସ୍ ଆସିକିରି ପହଞ୍ଚି ଗଲା। ମୁଇଁ କାୟଲ ଘରକେ ପଲଉଛୁଁ, ଚଲ ଘରକେ ଯାଇକିରି ଫେର୍ ଦେଖା ହେମା। ମୁଇଁ ଏଖେନ୍ ମୋର୍ ମାକେ ବସ୍ ବସେଇକିରି ଘରକେ ପଲେଇ ଆସ୍ଲି। ଆଉ ମୋର୍ ମା ତ ଖାଇକିରି ପଲାଲେ ବଡ଼ଗାଁ, ଆଉ ମୁଇଁ ନି ଖାଇତେ। ତ ତ ଏଖେନ୍ ମୁଇଁ ଖାଏବି। ତ ମୁଇଁ ରାନ୍ଧିଛେଁ ସୋୟାବିନ୍ ଆଲୁ ସବଜି ଆଉ ପଖାଲ୍ ଭାତ୍। ତ ଏଖେନ୍ ମୁଇଁ ବାଢ଼ସିଁ ଆଉ ଖାଏସିଁ। ଆଉ ଖାଇ ସାରଲା ପରେ ମୁଇଁ ଯେନ୍ ମୁନଗା ଗୁଣାକେ ଶୁଖେଇଥିଲି, ମୁନଗା ପତରକେ, ସେଟାକେ ଏଖେନ୍ ମୁଇଁ ପିସେଇଦେବି ଗ୍ରାଇଣ୍ଡର୍ରେ। ଆଉ ସେଟା ଗୁଟେ ଡବା ନାହେଲେ ପଲିଥିନ୍ରେ ଭରିକିରି ରଖିଦେବି। କେନ୍ ଦିନେ ରାନ୍ଧବି, କେନ୍ତା ରାନ୍ଧସନ୍ ଯେ ମୁଇଁ ବତାବି ଅଲଗା ଦିନ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍ସି ତ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରିଦେବ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ। ଆଉ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବ ସାଙ୍ଗମାନେ। ତ ଫିର୍ ମିଲମା ନେକ୍ସଟ ଡେ ଅଲଗା ଭିଡ଼ିଓରେ। ବାଏ ବାଏ ସାଙ୍ଗମାନେ, ଫେର୍ କାଲ୍କି ଭେଟ୍ ପଡ଼ମା ଅଲଗା ଭିଡ଼ିଓରେ।